ଦେଖ ଫ୍ରେଣ୍ଡସ୍ ମାନେ, ଆମର୍ ଖୁରି ଗିନା ମଜା ସରିଛେ। ଚାଲ, ଫିର୍ କପଡ଼ା ଶୁଖା ବି ସରିଛେ। ଆଜ୍ ବର୍ଷା ନାଇଁ ହେବାର୍, ଖରା କରୁଛେ। ଚାଲ ଫ୍ରେଣ୍ଡସ୍ ମାନେ, ଇନ ଖୁରି ଗିନା ଫେର୍ ରଖିଦେମା ଚାଲ। ଚାଲ ଫ୍ରେଣ୍ଡସ୍ ମାନେ, ଖୁରି ଗିନା ଫେର୍ ରଖିଦେମା। ଚାଲ ଫ୍ରେଣ୍ଡସ୍ ମାନେ, ଖୁରି ଗିନା ଫେର୍ ରଖିଦେମା ଏଇଟା। ଟିଫିନ୍ ଡବା ମାନେ ଗୁଟେ ଜାଗାରେ ରଖିଦଉଁ। ଉପରେ ରଖିଦେଲି ଟିଫିନ୍ ଡବା। ହେଲା ଫ୍ରେଣ୍ଡସ୍ ମାନେ, ରଖିଦେଲି ସବୁ। କପ୍ ଗୁଟେ ଏନ ଉଲେଇ ଦଉଁ। ରଖଲା କେ ଏନ୍ତା ଦିଶଲା ଫ୍ରେଣ୍ଡ ମାନେ, ମୋର୍ ଖୁରି ଗିନା ଏନ୍ତା ଦିଖଲା। କେନ୍ତା ହେଲା ଯେ କହେବେ ଫ୍ରେଣ୍ଡ। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ନୂଆ ପୁରୁଣା ଥିଲେ ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ମାର୍କେଟ ଯାଇଥିଲି ଯେ ଏତ୍କି ଜିନିଷ୍ ଆନ୍‌ଲି। ଅମୁଲ, ଚା ପତି ସରିଯାଇଥିଲା, ଲୁଣ ସରିଯାଇଥିଲା, ଆଉ ଏଇନା ଅଣ୍ଡା 10ଟା, ଏତ୍କି ଆନିଛେଁ। ଏତ୍କି ଆନିଛେଁ ଫ୍ରେଣ୍ଡସ୍ ମାନେ। ଆଉ କେନ୍ତା ହେଲା ଯେ କହେବେ ଫ୍ରେଣ୍ଡସ୍ ମାନେ। ଆଉ ଏଟା ପେଡ଼ା ଆନିଛେଁ, ପେଡ଼ା, ଚାର୍ଟା ପେଡ଼ା ଆନିଛେଁ।